ହ୍ୟାଲୋ, ହାଏ, ଦର୍ଶକ ବନ୍ଧୁ, ନମସ୍କାର। ଦର୍ଶକ ବନ୍ଧୁ, ଆଜି ଆମେ ଆସିକରି ପହଞ୍ଚି ଯାଇଛୁଁ, ଯେନ୍ଟା କି ନୂତନ ଭାବରେ ଯେନ୍ ନାଟକଟା ଓପନିଂ କଲେ ଆଜି ଭୀମଖୋଜପଡ଼ା ଧର୍ମଗଡ଼। ଆଉ ସେ ଭୀମଖୋଜପଡ଼ାରେ ଗୋଟେ ସୁନ୍ଦର ଭାବରେ ଗୋଟେ ନାଟକଟା ଆଜି ତାଙ୍କର ଗ୍ରାଣ୍ଡ ଓପନିଂ ହେଲା, ଯେନ୍ଟା କି ନାଟରୁ ଗୋଟେ ଭିନ୍ନ ଧରଣର ନାଟକ। ଆଉ ତାଙ୍କର ଏନେ ଯେନ୍ ବର୍ଷାଟା ଲାଗି ରହିଥିଲା ଟିକେ, ସନ୍ଧ୍ୟାର 4ଟାରେ ବି ବର୍ଷା ହେଲା, ଆଉ ତା ସହିତ ଏନେ ମାନେ ସକାଳ ପୁଆ ବି 4ଟାରେ ବି ବର୍ଷା ହେଲା। ତ ଏଇ ଭଳିଆ ସିଷ୍ଟମ୍ ଅଛେ ତାଙ୍କର ଇନର୍। ଦେଖୁନ୍ ତାଙ୍କର ଗେଟଅପ୍, ଆଉ ଯେନ୍ଟା କି ମାନେ ଆମର ଦର୍ଶକମାନେ ଯେନ୍ଟା କି କଳା ପ୍ରେମୀ ମାନେ ବସବାର୍ ଲାଗି ତ ଭୂମିରେ ତ ବସି ନେଇ ହେ, ଯେନ୍ଟା କି ତ ସେଥିର୍ ଲାଗି ତାକର୍ ଲାଗି ମାନେ ଅପେରା ମଡେଲ୍ ଭଳି ଗୋଟେ ଚୌକିର ବ୍ୟବସ୍ଥା କରାଯାଇଥିଲା। ସମସ୍ତେ ଚୌକିରେ ବସିଥିଲେ। ଆଉ ଏଇଟା ବର୍ତ୍ତମାନ ଚାଲଲା, ବହୁତ ସୁନ୍ଦର ଲାଗଲା ନାଟକଟା। ଆଉ ଏନେ ବିଶେଷ କରି କଳାକାରମାନକେ ତ ଆପଣମାନେ ଜାଣିଛନ୍। ଏନେ ଗୋଟେ କଥା, ଚାରଟା ଭାଷାକେ ନେଇକରି ହେଇଛେ, ମାନେ ଛତିଶଗଡ଼ି ବି ଟିକେ, ମାନେ ହିନ୍ଦୀ ଭାଷା ବି ଟିକେ ଲାଗିଛେ, ଓଡ଼ିଆ ତ ଲାଗିଛେ, ଯେନ୍ଟା ବଙ୍ଗାଳୀ ବି ଲାଗିଛେ, ଆଉ ତାର୍ ସହିତ ତେଲୁଗୁ ବି ଲାଗିଛେ ଏଇ ନାଟକରେ। ତ ଚାରଟା ଭାଷାକେ ନେଇକରି ଆମର ଏଇ ନାଟଟା ହେଇଛେ। ଆଜିକାଲି ତ ସବୁ ଚାଲିଛେ, ଯେନ୍ ଜାଗାରେ ବି ଯେନ୍ଟା କି ଭାଷା ଟିକେ ଟିକେ ବି ଇ କରୁଛନ୍। ଆମର କାଣା କହିଲେ ପଡ଼ୋଶୀ ରାଜ୍ୟ ଏ ପାଖେ ଆଖେ ଯେନ୍ ଅଞ୍ଚଳ ମାନେ ଅଛେ, ସେ ଅଞ୍ଚଳର ଫଲୋ କରି କରି କିଛି ନାଟକେ ବି ସେ ମାଧ୍ୟମରେ ଟିକେ ନିଜେ ବନେଇଛନ୍। ଆଉ ନାଟର ଗୋଟେ ଭିନ୍ନ ଧରଣର ଗୋଟେ ନାଟକ ହେଇଛେ। ତ ଠିକ୍ ଅଛେ, ଦର୍ଶକ ବନ୍ଧୁ, ଟିକେ ଆମେ ସେ କଳାକାରମାନଙ୍କର ସାଙ୍ଗେ ଟିକେ ପରିଚୟ ନେମା। ଦର୍ଶକ ବନ୍ଧୁ, ଆମର୍ ସମ୍ମୁଖରେ ଯେନ୍ ଆଜ୍ଞା କି ଦୁର୍ଦାନ୍ତ ଖଳନାୟକ ଭୂମିକାରେ ଅଭିନୟ କରିଥିଲେ, ଆଉ ଏନେ ତାଙ୍କର ମାନେ ଆମର୍ ଅଞ୍ଚଳର ନେଇକରି ଆମର ଓଡ଼ିଆ ତ ନାଟକ ଏକା, ଓଡ଼ିଆ ନାଟକ, ଓଡ଼ିଆ ନାଟକରେ କିଛି ଗୋଟେ ତାଙ୍କର ବି ଆମର ପଡ଼ୋଶୀ ରାଜ୍ୟ ଛତିଶଗଡ଼ର ଟିକେ ହିନ୍ଦୀ ଭାଷା ବି ଟିକେ ମିଶେଇଥିଲେ। ତାଙ୍କର ଠାରୁ ତାଙ୍କର ପରିଚୟ ଟିକେ ନେମା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହେଲା ଆଜ୍ଞା ମନୋଜ ମେହେର। ମୋର୍ ଗାଁ ହେଲା ବଡ଼ଘୁମର, ଜିଲ୍ଲା କଳାହାଣ୍ଡି, ଆଜ୍ଞା। ବ୍ଲକ ଧର୍ମଗଡ଼। ଆଜ୍ଞା, ଏଇଟା ଆମର ଯେନ୍ ମା ଭଗବତୀ ନାଟ୍ୟକଳା ଅନୁଷ୍ଠାନ ଯେନ୍ ଭୀମଖୋଜ ପଡ଼ାରେ ଆଜି ଏଇଟା ଯେନ୍ ଗ୍ରାଣ୍ଡ ଓପନିଂ ହେଇଥିଲା। ହଁ। ଆଉ ଓପନିଂରେ ବି ଯେନ୍ଟା କି ମଞ୍ଚକେ ବି ମାନେ ସୁନ୍ଦର ଭାବରେ ସଜାସଜି କରିଥିଲେ, ଆଉ ବର୍ଷା ବି ଟିକେ ଯୋଗୁଁ ତାଙ୍କର ୱାଟର ପ୍ରୁଫ୍ ବି କରିଥିଲେ, ଆଉ ଯେନ୍ଟା କି କଳା ପ୍ରେମୀ ମାନେ ଯେନ୍ ଦେଖବାର୍ ଲାଗି, ଦର୍ଶକ ମାନେ ଦେଖବାର୍ ଲାଗି ଗୋଟେ ଅପେରା ଭଳିଆ ଢାଞ୍ଚାରେ ନେଇକରି ମାନେ ଚେୟାର ବି ତିଆରି ହେଇଥିଲା। ତିଆରି ହେଇଥିଲା। ତ ସେଇ ଚେୟାର ତିଆରି ହେଲା ସହିତ ଆପଣ ସେ ମଞ୍ଚରେ ଯେନ୍ ଅଭିନୟ କଲେ ଆଜି ଓପନିଂ ଦିନ, କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ହଏ, କାଏଁ ଯେ ଆମେ ଗୋଟେ ନୂଆ ନାଟ ଓପନ୍ କଲୁ, ନୂଆ କାହାଣୀ ଥିଲା, ଆଜ୍ଞା। କରବା ଲାଗି ବି ବହୁତ ଭଲ ଲାଗଲା। ଆଜ୍ଞା, ଏଟା କେନ୍ ଆଜ୍ଞାଙ୍କର ଲେଖା ଆଉ କେନ୍ ଆଜ୍ଞା ନିର୍ଦ୍ଦେଶନା ଦେଇଛନ୍ ଆଜ୍ଞା ଏଇ ବହିକେ? ଏଟା ଆମର ଲେଖା ନରେଶ ଦାସ, ଆଜ୍ଞା। ଆର୍ ନିର୍ଦ୍ଦେଶନା ଦେଇଛନ୍ ମୋର ଗୁରୁ ଗଣେଶ ଆଚାର୍ଯ୍ୟ। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଆପଣ ଏଇଟା ମାନେ ଓଡ଼ିଆ ନାଟକରେ କେନ୍ ଭାଷା ଟିକେ ଲଗେଇଛନ୍ ଆପଣଙ୍କର? ଟିକେ ହିନ୍ଦୀ ଭାଷା ଲଗେଇଛେ ଆଜ୍ଞା। ଆପଣ ହିନ୍ଦୀ ଭାଷା ଲଗେଇଛନ୍? ହଁ, ହଁ। ତ ଗୋଟେ ଡାଇଲଗ୍ ଥୋଡ଼ା ଟିକେ ହେଇଯିବ ଆଜ୍ଞା। ନିହାତି ଆଜ୍ଞା। बिकू विक्रम छोटराय नाम है मेरा, मजदूरी करना मजबूरी था मेरा। पहले पकड़ता था कुदाल कुराड़े, अभी पकड़ता हूँ रामपुरी। पक्का हिंदू हूँ भिड़ू मैं, मन में सदा हरदम जय जगन्नाथाय हरि। ଆପଣ ଏନେ ଯେନ୍ ନାଟକରେ ଯେନ୍ ବାହାରିଥିଲେ, ଆଜ୍ଞା। ଆପଣ ଗୋଟେ ମାନେ ଏବେ ଅନ୍ୟ ନାଟକରେ ଗୋଟେ ସେନାପତି, ହଁ। ଅନ୍ୟ ନାଟକରେ ଭିଲେନରେ ଗୋଟେ ଗେଟଅପ୍ରେ ବାହାରିଛନ୍। ଗେଟଅପ୍, ହଁ, ହଁ। ତ ଏନେ ଆପଣଙ୍କର କେତେଟା ଗେଟଅପ୍ ନେଇକରି ଚେଞ୍ଜ ହେଇଥିଲେ ଆପଣ? ଇନ ଦେଖ ଆଜ୍ଞା, ମୁଇଁ ଗୋଟେ ଚାକର୍ ରହେସି, ଗୋଟେ ଚାକର୍ ଡ୍ରେସ୍ ଗୋଟେ ବି ନିଭାଇବାକେ ପଡ଼ଲା। ତାପରେ? ତାରପରେ ଖଳନାୟକ ହେଲି, ଖଳନାୟକର ବି ଏନ୍ତି ଦୁଇ ତିନିଟା ଡ୍ରେସ୍। ମାନେ ଦୁଇ ତିନିଟା ମାନେ କଷ୍ଟ୍ୟୁମ୍ରେ ଆପଣ ବାହାରିଲେ? ବାହାରିଲି, ହଁ। ଆଜ୍ଞା, ଆଜ୍ଞା। ଆଉ ଯେନ୍ ମଦ ବେପାରୀ ଯେନ୍ ଆମର୍ କୋଲକାତାର, ତାଙ୍କର ସଙ୍ଗେ ତ ଆପଣଙ୍କର କିଛି ହଁ, ହଁ, ହଁ। ଆଜ୍ଞା। ତାଙ୍କର ସାଙ୍ଗେ ବି ଥିଲା। ତ ଯାହା ହଉ ଆଜ୍ଞା, ବହୁତ ଖୁସି ଲାଗଲା। ଆମର୍ ଯେନ୍ ଏଇ ଆମର୍ ନୂଆ ଗୁରୁଙ୍କର ଲେଖାରେ ଯେନ୍ ନୂଆ ଅଭିନୟ କଲେ, ନୂଆ କରି ଯେନ୍ କଳା ଦେଖାଇଲେ ଆଜି, ତ ଏଥି ହିଁ ଆମର୍ ଦର୍ଶକମାନେ କେତେ ଭଲ୍ ତ ନାଇଁ କହିପାରୁ, ହଏ, ହଏ। କିନ୍ତୁ ଏ ଭିଡ଼ିଓ ମାଧ୍ୟମରେ ଗଲେ ଏକା ସମସ୍ତେ ଜାଣିପାରିବେ। ଜାଣିପାରିବେ। ତ ବହୁତ ଖୁସି ଲାଗଲା ଆଜ୍ଞା, ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣଙ୍କର ଯେନ୍ ଗେଟଅପ୍ ବି ମାନେ ପୋଛାପୋଛି ବି ସାରିଲେ, ପେଣ୍ଟିଂ, ସେ ବିଷୟରେ କିଛି ଦୁଇ ପଦ କହିଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ହଉ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍ ଆମର୍ ନାଟ୍ୟ ଜଗତରେ ଚର୍ଚ୍ଚିତ ଚେହେରା, ଯେନ୍ଟା କି ତାଙ୍କର୍ ଆମର୍ ଏ ନାଟ୍ୟ ଜଗତରେ ତେନ୍ତୁଲିଆପଡ଼ା ନାଟକକେ ଯେନ୍ ମାଧ୍ୟମରେ ଆଗକେ ନେଇଥିଲେ, ଆଉ ସେ ଜାଗାରୁ ତାଙ୍କର୍ ଅଭିନୟଟା ଆମେ ଦେଖି ଆସୁଛୁଁ। କିନ୍ତୁ ତାର୍ ଆଗରେ କେନ୍ ଅଭିନୟ କରୁଥିଲେ ନା କେନ୍ ଅପେରାରେ କରୁଥିଲେ, ଆମେ ତ କିଛି ନାଇଁ ଜାଣୁ, ତଥାପି ତାଙ୍କର୍ ପରିଚୟ ଟିକେ ଜାଣମା। ଆଉ ଆଜ୍ଞା, ନମସ୍କାର ଆଜ୍ଞା, ଗୁରୁ। ନମସ୍କାର। ପ୍ରଥମେ ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଅନନ୍ତ ଭାଇକେ ମୋର୍ ଆଶୀର୍ବାଦ। ଆଜ୍ଞା। ସବୁଦିନ ମୋର୍ ହେନ୍ତା ରହୁ, ଆର୍ ଇ ମିଲନଟା ସବୁଦିନ ହଉ। ବହୁତ ଧନ୍ୟବାଦ ଗୁରୁ। ତ ଗୁରୁ, ଆଜି ଯେନ୍ ଏଇ ନାଟକ ହେଇଥିଲା, ଏଇ ନାଟକରେ ଆପଣ କିଛି ଅଭିନୟ ନେଇଥିଲେ ନା ଇନ କେନ୍ ଭୂମିକା ଆପଣଙ୍କର ଅଛି? ନାଇଁ, ନାଇଁ, ଇନ ତ ଆକ୍ଚୁଆଲି ମୁଇଁ ଗୋଟେ ରଜା ଅଭିନୟରେ ବାହାରିଥିଲି। ଆଜ୍ଞା। କାରଣ ଗୋଟେ ଦିନର୍ ଲାଗି ଗୁରୁ ଯେନ୍ତା ବି ଗୋଟେ ସିନ୍ ଦେଖା ହୁଏ, ମୋର୍ କହେଲା କି ମୁଇଁ ସିନ୍ଟା କରିକି ଦେଖେଇଥିଲି। ଆଉ ଆପଣଙ୍କୁ ଯେନ୍ ନିର୍ଦ୍ଦେଶନା ଦେଇଥିଲେ ବୋଲେ, ଆପଣ ନିର୍ଦ୍ଦେଶନା ଦେଇଥିଲେ? ହଁ, ଇଟା ତ ରଚନା ବେଲେ ବାବୁ ନରେଶ ଦାସ ଲେଖିଛନ୍। ଆଉ ବନ୍ତ ତାକର୍ ବି ତିନେ ଡାଇରେକ୍ସନ୍ ରହିଛେ, ମ୍ୟୁଜିକ୍ ଫ୍ୟୁଜିକ୍ ଏ ଜିନିଷ୍ରେ ସବୁ କିଛି। ପରେ ମତେ କହେଲେ ଦି ଜଣ ମିଶିକିରି ଯେ ଗୁରୁ, ଏନ୍ତା ଏନ୍ତା କଥା ବାପା, ଆରୁ ତମେ ଆସିକରି ଆମର୍ ବହିକେ ଟିକେ ହେଲ୍ପ କର। ତ ମୁଇଁ ତ ମନା କରି ନାଇଁ ପାରେ, କଳାକାରର ଜୀବନଟା ମୋର୍ ଜାନିଛ। ପାଖର୍ ଲୋକ୍। ତ ମୁଇଁ ହେନ୍ତା କହେଲି, କିଛି ବି କହି ନାଇଁ ପାରଲି, ଠିକ୍ ଅଛେ ବଏଲି। ଯାହା ଖଟବାର୍ ଥିଲା ପିଲାମାନେ ସବୁ ମିଶିକିରି ଯେନ୍ତା କରବାରଟା ଯେନ୍ କହେଲି ମୁଇଁ କଳାକାରମାନକେ। ଆଉ ଭୀମଖୁଜର ଯେନ୍ କଳାକାର ଆଜି ଅଛନ୍, ମୁଇଁ ବହୁତ ଖୁସି। ଗୋଟେ କଥା ଆପଣମାନକେ କହେବି ଯେ ଆଜି ମନୋଜ ମେହେର ହଉ, ଯେ କି ମତେ ବି ଗୁରୁ ବୋଲିକରି ମାନଲା, ଆଉ ଯେନ୍ କମେଡ଼ି ରୋଲ୍ କରୁଥିଲା କିମ୍ବା କାଳିନ୍ଦୀ କରୁଥିଲା, ଯିଏ ବି ଯେତେ ବି, ଇଭିନ୍ ଦାସୀ ତ, କୌଣସି ଲୋକ୍ ମତେ କେବେ ବି ମତେ ନାଇଁ ରାଗି। ମୁଇଁ ଯାହା କହେଲି, ମୋର୍ କଥା ମାନିକରି ଚଲଲେ, ମୋର୍ ଦ୍ୱାରା ଯାହା ଅଛେ, ତାହା ସେମାନକେ ଶିଖେଇଲି। ଗୁରୁ, ଗୁରୁ। ତ ଆପଣ ତ ଗୁରୁ ହାଁ ଫାରିଦେଲେ ଡାଇଲଗ୍ ଆଏସି ଯେ ଏଇ ମା ଭଗବତୀକେ ନେଇକରି ଗୋଟେ ଡାଇଲଗ୍ ଗୋଟେ ସୁନ୍ଦରଟା ହେଇଯାଉ। ଆପଣ ତ ରାଜା ରୋଲ୍ କରିଥିଲେ ଏଇ ଜାଗାରେ, ତ ରାଜା ରୋଲ୍ର ତ ମାନେ କିଛି କଥାବାର୍ତ୍ତା ବି କିଛି ନାଇଁ। ନାଇଁ, ଏଇଥିରେ ଡାଇରେକ୍ଟ ସଟ୍ କରାହେଇଛେ। କାଏଁ ଯେ କି ଦେଖ, ଷ୍ଟୋରି ହିସାବ ସେ ଆକ୍ଚୁଆଲି ଶିଖାବାର କଥା। ମୁଇଁ ଗୋଟେ ଆଜି ଭଲ୍ ଆକ୍ଟର କି ଖରାପ ଆକ୍ଟର ବୋଲିକରି ନାଇଁ କହେବାର୍। କାଏଁ ଯେ ଗୋଟେ ଆକ୍ଟରକେ ତାର୍ ମାନେ ଗୋଟେ ସିନ୍ଟା ଜଷ୍ଟ 1 ସେକେଣ୍ଡ ପାଇଁ ଯଦି ମିଲୁଛେ ଆଉ ସେ ଦେଖେଇ ପାରୁଛେ ବୋଲେ ସେ ହଉଛେ କଳାକାର। ଟିକେ ଡାଇଲଗ୍ ଗୋଟେ ହେଇଯାଉ ଗୁରୁ। ଜୀବନରେ ସବୁ କିଛି ପାଇଥିଲି, କିନ୍ତୁ ଗୋଟିଏ ଭୁଲ ଥିଲା ମୁଁ, ଆଉ ସେ ଭୁଲଟା ହେଉଛି ମୋର। ନା ମା, ନା, ଭୁଲ କରିବିନି କେବେ ମୁଁ। ଯଦି ଭୁଲ କରେ, କେହି ରହିବେନି, ସମସ୍ତେ ସ୍ମାଚ୍ ହେଇଯିବେ। ବହୁତ ସୁନ୍ଦର ଗୁରୁ, ଧନ୍ୟବାଦ, ବହୁତ ଧନ୍ୟବାଦ। ଆମର ଚ୍ୟାନେଲ୍ ମାଧ୍ୟମରେ କିଛି ଦୁଇ ପଦ ଭୀମଖୋଜପଡ଼ା ନାଟକ ଓପନିଂର ଯେନ୍ ସକାଲେ ଯେନ୍ ଦୁଇ ପଦ ଇନଭାଇଟ୍ ଦେଲେ, ଦୁଇ ପଦ କଥା କହିବାରେ ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ନମସ୍କାର। ଥରେ ମୁଇଁ କହୁଛେଁ, ଆସନ୍, ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ଆଉ ବହୁତ ଦୂରକେ ନେବାକେ ଲାଗି ଚାହନ୍। ମୋର ଅନନ୍ତ ଭାଇ ସବୁଦିନ ଏନ୍ତା ଖୁସିରେ ଥାଉ। ବହୁତ ଧନ୍ୟବାଦ, ନମସ୍କାର। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍ କଳାକାର ଆଜ୍ଞା, ତ ତାଙ୍କର ମାନେ ଯେନ୍ଟା କି ଗେଟଅପ୍ ହେଇଥିଲେ, ଯେନ୍ ତାଙ୍କର ପେଣ୍ଟିଂ ହେଇଥିଲେ, ସେ ପେଣ୍ଟିଂଟା ଏଇଟା ଟିକେ ସକାଳ ପୁଆ ପୁଇକେ ସବୁ ସାଫ କରିଦେଲା। ତ ଆମେ ଜାଣି ନି ପାରବା ଯେ କେନ୍ ଆଜ୍ଞା କେନ୍ ଅଭିନୟ କରିଥିଲେ। ତ ତାଙ୍କର ଠାରୁ ଟିକେ ତାଙ୍କର ପରିଚୟ ଟିକେ ଜାଣମା। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କ ପରିଚୟ? ମୋର୍ ପରିଚୟ ହେଲା ଆଜ୍ଞା, ମୋର୍ ନାଁ ଗଜେନ୍ଦ୍ର ଗହିର। ଆଜ୍ଞା। ମୋର୍ ଗାଁ ହେଲା ବେହେରାଗୁଡ଼ା, ପଞ୍ଚାୟତ ଛଞ୍ଚାଣବାଲି, ବ୍ଲକ ଧର୍ମଗଡ଼। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଆଜ୍ଞା। ଆପଣ ଏନେ କେନ୍ ଭୂମିକା ଅଭିନୟ କରିଥିଲେ ଆଜ୍ଞା? ଏନେ ଆଜ୍ଞା ଆମର ଗୋଟେ ଅଜ୍ଞାନ ମହାପାତ୍ର ବୋଲି ଗୋଟେ ଏନେ କ୍ୟାରେକ୍ଟର ଗୋଟେ ଅଛେ। ଅଜ୍ଞାନ, ହଁ। ତ ଇନେ ମୁଇଁ ଅଜ୍ଞାନ ମହାପାତ୍ର କ୍ୟାରେକ୍ଟର କରିଥିଲି। ତ ଏନ୍ତା କିଛି କ୍ୟାରେକ୍ଟର କମେଡ଼ିଆନ୍ ଆଏ। ଆଜ୍ଞା। ତାପରେ ରିହର୍ସାଲ୍ ଚାଲୁଥିଲା, ତାପରେ ଏନ୍ତା ଗୋଟେ ଟାଇମ୍ ନେ ଆଚାରୀ ବାବା ସାଙ୍ଗେ ମୁଇଁ ଟିକେ ଦେଖା କଲି। ଆଜ୍ଞା। ଦେଖା କଲା ଭିତରେ ମଜାକ ମଜାକ ନେ ମୁଇଁ ଦୁଇ ତିନି ପଦ୍ ଡାଇଲଗ୍ କହିଲି। କହିଲା ସେ ମତେ ବଏଲା ଯେ, ବାବୁ, ସବୁ ତ କହୁଛନ୍ ନା ଗା ଓଡ଼ିଆ ଡାଇଲଗ୍ ମାନେ ଏନ୍ତି ସେନ୍ତି, ମିଶେଇ ଫିରି କରି ଟିକେ କହ ଯେ ଭଲ୍ ଲାଗ୍ବା ବଏଲେ। ତ ସେଥିର୍ ଲାଗି ସେଦିନ ଟିକେ ତାକର୍ କଥା ମାନଲି। ତାପରେ ଇଟା ସଡନ୍ ଏ, ରିହର୍ସାଲ୍ରେ ବି ନାଇଁ କରିଥି। ଗୁଟେ ଦିନ ଖାଲି ରିହର୍ସାଲ୍ ନାଇଁ କରିଥିଲି, ଏଇଟା ଫାର୍ଷ୍ଟ ସଡନ୍ ଆଗେ ଏଇଟା କରଲା। ଯେ ଡାଇଲଗ୍ ଟିକେ ହେଇଯାଉ। ଠିକ୍ ଅଛି ଆଜ୍ଞା। ଆୟୋ ଆମ୍ମା, ଏ କି କଥା କିଏ? ରାଜମାତା କଥାରେ ଅଛେ, ଦିର ପାଣି ପତର କାଟେ, ହର ବୋଇଲେ ଆଣ୍ଟୁ ପାଟେ। ତମେ ଯଦିଚ କୋଉ ରାଜା ପୁଅ ସହିତ ତୁମ ଝିଅକୁ ଯଦି ବିବାହ କରେଇଦେବ, ତାହେଲେ ସେ ତମ କଥା ମାନିବନି। ତମେ ଉଠ କହିଲେ ଉଠିବନି କି ବସ କହିଲେ ବସିବନି। ସେଥିପାଇଁ ମୋ ମୁଣ୍ଡରେ ଗୋଟେ ଭଲ ଆଇଡ଼ିଆ ଅଛି। ଆମ ଏଇ ରାଇଜର ସତ୍ୟ ମାଷ୍ଟରର ପୁଅ, ଇଏ ଦେଖିବାକୁ ଗୋଟାଏ ସୁନା ମୁଣ୍ଡା ପୁଅଟାଏ। ତାଙ୍କୁ ଯଦି ତମ ଝିଅକୁ ବିବାହ କରିଦେବ ନା, ସେ ତମ କଥାରେ ଉଠ କହିଲେ ଉଠିବ ଆଉ ସିଧା ବସ କହିଲେ ବସିବ ଏ। ଆଜ୍ଞା, ଆଜ୍ଞା। ଆପଣଙ୍କର ତେଲୁଗୁ ଡାଇଲଗ୍ଟା ଥିଲା। ଆଜ୍ଞା ସାର୍। ଯାହା ହଉ ଆଜ୍ଞା, ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ଯାହା ହଉ, ଏ ନାଟରେ ଯେନ୍ ଆପଣ ଅଭିନୟ କଲେ, ଦର୍ଶକକେ ସକାଳ ପତେ ଯେନ୍ ବାନ୍ଧିକରି ରଖଲେ ଆପଣଙ୍କର ଅଭିନୟରେ। ଆଜ୍ଞା। ଆଉ ଆପଣ ଯେନ୍ ହାସ୍ୟ କମେଡି ଯେନ୍ ହସାଇବା ଉଦ୍ୟମ ଚେଷ୍ଟା ଯେନ୍ ଜାରି ରଖିଛନ୍, ଆଜ୍ଞା। ଏମିତି ସବୁଦିନ ପାଇଁ ଥାଉ ଆଜ୍ଞା। ଠିକ୍ ଅଛି। ଆଉ ବହୁତ ଧନ୍ୟବାଦ ଆଜ୍ଞା, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ ଦୁଇ ପଦ ବ୍ଲଗ୍ରେ କହିଥିବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ନମସ୍କାର। ନମସ୍କାର। କଳାକାର ଆଜ୍ଞା ଅଛନ୍, ସେ ଆଜ୍ଞା ବର୍ତ୍ତମାନ କେନ୍ ଭୂମିକାରେ ଅଭିନୟ କରିଥିଲେ ସେ ବିଷୟରେ ଜାଣମା। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣ ପରିଚୟ? ଆଜ୍ଞା, ମୋର୍ ପରିଚୟ ହଉଛେ ସୁଶାନ୍ତ ନାୟକ। ଆଜ୍ଞା। ମୋର୍ ଘର୍ ହଉଛେ କଦଲିମୁଣ୍ଡା। ଆଜ୍ଞା, ଆଜ୍ଞା। ଆରୁ ମୁଇଁ ମା ଭଗବତୀ ନାଟ୍ୟ ଅନୁଷ୍ଠାନରେ ଅଭିନୟ କରିଥିଲି। ଆଜ୍ଞା। ମୋର୍ ରୋଲ୍ ହେଉଛେ ମାଷ୍ଟର ରୋଲ୍। ଆଜ୍ଞା, ଆଜ୍ଞା। ଗୁରୁଜୀ। ଗୁରୁଜୀ। ହଁ। କେବେ କରିଥିଲେ ଆପଣ ମାଷ୍ଟର ରୋଲ୍ ନା ଏଇଟା ଫାଷ୍ଟ କରିଥିଲେ? ଆଗକେ ମାଷ୍ଟର ରୋଲ୍ ନାଇଁ କରିଥି ଆଜ୍ଞା, ମୁଇଁ ଗଲା ବର୍ଷ ଏଇ ଭଗବତୀ ଅନୁଷ୍ଠାନରେ ମନ୍ତ୍ରୀ ରୋଲ୍ରେ ଅଭିନୟ କରିଥିଲି। ଆଜ୍ଞା, ଆଜ୍ଞା। ତ ଏଇ ଗତ ବର୍ଷ ତ ଆପଣ ମନ୍ତ୍ରୀ ଭୂମିକାରେ ଅଭିନୟ କରିଥିଲେ, ଏଇ ବର୍ଷ ମାଷ୍ଟର ରୋଲ୍ରେ ଅଭିନୟ କରିଥିଲେ। ଆଜ୍ଞା। ତ ଏଇ ବର୍ଷ କେତେ ଖୁସି ଲାଗଲା ଆପଣଙ୍କୁ? ଆଜ୍ଞା, ମତେ ବହୁତ ଖୁସି ଲାଗଲା। ଆଜ୍ଞା, ଆଜ୍ଞା। ଆଚାରୀ ଗୁରୁ ଯେନ୍ ନିର୍ଦ୍ଦେଶନା ଦେଇଥିଲେ, ଆଜ୍ଞା, ସେ ନିର୍ଦ୍ଦେଶନାରେ ମକେ ବହୁତ ଭଲ୍ ଲାଗଲା। ଆଜ୍ଞା, ଆଜ୍ଞା। ତ ଗୋଟେ ଡାଇଲଗ୍ ଖଣା ପରା ହେଇଯାଉ। ଗୋଟିଏ ଦେଉଳକୁ ଭାଙ୍ଗିବାକୁ ଗଲେ ଅତି ସହଜରେ ଭାଙ୍ଗି ଯାଇଥାଏ, ଆଉ ତାକୁ ଗଢ଼ିବାକୁ ଗଲେ କେତେ ଯେ କଷ୍ଟକର ତାହା ଅବର୍ଣ୍ଣନୀୟ। ଏ ଦୁନିଆରେ ମୋର ନିଜର ବୋଲି କେହି ନାହାନ୍ତି ସତ, ହେଲେ ଏଇ ସମ୍ପୂର୍ଣ୍ଣ ସମାଜକୁ ମୋର ନିଜର ବୋଲି ଭାବି ନେଇଛି। ମଣିଷ ଜୀବନରେ ଧନ ସମ୍ପତ୍ତି ସବୁକିଛି ସେଇଟା ମାନେ ନୁହଁ। ମଣିଷ ପ୍ରତି ମଣିଷର ଦରଦ, ସହାନୁଭୂତି, ମଣିଷ ପଣିଆ ଥିବା ଆବଶ୍ୟକ। ସେଥିପାଇଁ ପରା ଏ ସମଗ୍ର ଅମରାବତୀର ସାନରୁ ବଡ଼ ସମସ୍ତେ କିଏ ମୋତେ ଆଦରରେ ଡାକେ ଗୁରୁଜୀ ତ କିଏ ଡାକେ ସତ୍ୟ ମଉସା। ଏଟା ଥିଲା ମୋର ଡାଇଲଗ୍ ଆଜ୍ଞା। ଆଜ୍ଞା, ଆଜ୍ଞା, ବହୁତ ଖୁସି ଲାଗଲା ଆଜ୍ଞା। ଯାହା ହଉ, ବର୍ଷାରେ ବି ଆଜି ଯେନ୍ ପାଗଟା ଯେନ୍ ମେଘୁଆ ପାଗ ରହିଥିଲା, ବର୍ଷାର ହେବାର ସମ୍ଭାବନା ଥିଲା, ବର୍ଷା ବି ହେଲା, କିନ୍ତୁ ୱାଟର ପ୍ରୁଫ୍ କରି କରି ଆପଣଙ୍କର ନାଟକେ ଯେନ୍ ଏଇ 9 ତାରିଖ ଦିନ ଯେନ୍ ଆପଣ ଆଗକେ ବଢ଼ିଛନ୍, ଦର୍ଶକକେ କିଛି କଳା ଦେଖେଇଛନ୍, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ନମସ୍କାର। ଆରୁ ମୁଇଁ ସର୍ବପ୍ରଥମେ କହେବି ଯେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସମସ୍ତେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ବୋଲି ମୁଇଁ ସମସ୍ତଙ୍କେ ମୋର୍ ନମସ୍କାର। ଆଜ୍ଞା, ନମସ୍କାର। ହଉ ଦର୍ଶକ ବନ୍ଧୁ, ଆମର୍ ଯେତେ ବି ଆମର୍ କଳା ପ୍ରେମୀ ମାନେ ଦେଖୁଥିଲେ, ଆଉ ଆମର୍ ଯେନ୍ ଆଜ୍ଞାଟା ଅଛନ୍ ଆମର୍ ସମ୍ମୁଖରେ, ସେ ଆଜ୍ଞାଙ୍କର ଅଭିନୟକେ ସମସ୍ତେ ଦେଖୁଥିଲେ। ଆଉ ମାନେ ପିଲା ଯେନ୍ଟାକି ୟଙ୍ଗ ଜେନେରେସନ୍, ଯେନ୍ଟାକି ବୁଢ଼ା ଲୋକ୍ ଆଉ ମା ଭଉଣୀମାନେ ବି ଯେନେ ତାଙ୍କର୍ ଅଭିନୟକେ ଦେଖିକରି ଯେନ୍ ଖୁସି ହେଇଯାଉଥିଲେ। ତ ସେ ଆଜ୍ଞା କେନ୍ ଅଭିନୟ କରିଥିଲେ ଆଉ କେନ୍ ମାଧ୍ୟମରେ ଡାଇଲଗ୍କେ ଦର୍ଶକଙ୍କ ପାଖେ ପହଞ୍ଚେଇଥିଲେ, ସେ ବିଷୟରେ କିଛି ଜାଣମା। ତ ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କ ପରିଚୟ? ଆଜ୍ଞା, ମୋର୍ ନାଁ ପ୍ୟାରୀଲାଲ ନାଗ। ଆଜ୍ଞା। ମୋର୍ ଗାଁ ହେଲା ଅଇଁଲାଜୋର। ଆଜ୍ଞା ସାର୍। ଥାନା ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ବହୁତ ସୁନ୍ଦର ଆଜ୍ଞା। ଆପଣ ଯେନ୍ କେନ୍ ଅଭିନୟ କରିଥିଲେ ଆଜ୍ଞା ଆଜି ନାଟକରେ? ଆଜ୍ଞା, ମୁଇଁ ରାଣୀ ଅଭିନୟ କରିଥିଲି। ଆଚ୍ଛା, ଆଚ୍ଛା। ରାଣୀରେ ଆପଣ ଏଇନେ ଯେନ୍ ଆମର୍ ଦର୍ଶକମାନେ ବି କହୁଥିଲେ, କିନ୍ତୁ ଇନେ ମୁଇଁ ବି ନାଟକେ ଦେଖିଲି ସକାଳ ପର୍ଯ୍ୟନ୍ତ, ତ ଏଇନେ ଚାରିଟା ରାଜ୍ୟର ଭାଷାକେ ନେଇକରି ନାଟକ ହେଇଛେ, ମାନେ ଆମର ଓଡ଼ିଶା, ଆଜ୍ଞା। ତାରପରେ ଛତିଶଗଡ଼, ତାପରେ ଆମର୍ ଏମାନେ ତେଲେଙ୍ଗାନା, ତେଲେଙ୍ଗାନା, ଆଉ ବଙ୍ଗାଳୀ। ବଙ୍ଗାଳୀ। ଆଜ୍ଞା। ଆପଣ କେନ୍ ଭାଷାରେ? ଆଜ୍ଞା, ମୁଇଁ ବଙ୍ଗାଳୀ ଭାଷାରେ ଡାଇଲଗ୍ କହୁଥିଲି। ଆଜ୍ଞା ସାର୍। ସମ୍ପୂର୍ଣ୍ଣ ତ ନୁହେଁ, ମଝି ମଝିରେ ଗୋଟେ, ଏଇଟା ଗୋଟେ ଏମିତି ଦେଖିଥିନୁ ତ ସେ ଡାଇଲଗ୍ କହିବା ଲାଗି ଇଚ୍ଛା ଲାଗଲା, କହିନୁ। ଆଜ୍ଞା ସାର୍, ଆଜ୍ଞା। ଆଜ୍ଞା। ତ ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍ ସେ ଡାଇଲଗ୍ଟା ଟିକେ। ଆଜ୍ଞା। আমার নামটা কি বলতো? কালিন্দ্রী বাই। আমার বাড়ি কোথায় বলতো? কলকাতাতে বড় বাজার। আমার কাজটা কি বলতো? কলকাতাতে মদ বেপার। তাই জানি নেতা, মন্ত্রী, এমএলএ সবাই আমাকে বলে মদিরা বাই নমস্কার। ଆଜ୍ଞା, ଆଜ୍ଞା। ତ ଏ ନାଟରେ ଯେନ୍ ଅଭିନୟ କଲେ ଆଜି, ଏ ନାଟରେ ମାନେ ଆକ୍ଟର ବି ଥିଲେ, ଇ ସମସ୍ତ ଆକ୍ଟର ମାନଙ୍କର ସହିତ ଯେନ୍ ଆଜି ଅଭିନୟ କଲେ ଆପଣ, ଆଜ୍ଞା। ଆଗରୁ ବି ଅଭିନୟ କରିଛନ୍, ଆଜ୍ଞା। ମା ଭଗବତୀ ନାଟ୍ୟ କଳା ଅନୁଷ୍ଠାନରେ, ତ ଆଜି କେତେ ଖୁସି ଲାଗଲା? ଆଜି ତ ଏ ଯେନ୍ ମେଘୁଆ ପାଗରେ ଯେନ୍ ଆପଣ ଅପେରା ମଡେଲରେ ଯେନ୍ ମଞ୍ଚ ସଜା ହେଇକରି, ଆଜ୍ଞା। ମାନେ ଚେୟାର ବି ଅଛେ, ସେ ଚେୟାରରେ ଯେନ୍ ସମସ୍ତ ଦର୍ଶକ ଦେଖୁଥିଲେ, ଆଉ ଆପଣ ଅଭିନୟ କରିଥିଲେ, କେତେ ଖୁସି ଲାଗଲା, କେତେ ଆଜ୍ଞା, ଆଜି ତ ଯେନ୍ତା ଗୋଟେ ପାଗ ଦେଇଥିଲା ଯେ, ଆଜ୍ଞା। ଆଶା ନି ଲାଗୁଥି ଯେ ଏତେ ଗୁଡ଼ା ଲୋକ୍ ହେବେ ବୋଲିକରି। ଆଚ୍ଛା, ଆଚ୍ଛା। ତଥାପି ବି ଦୂର ଦୂରାନ୍ତରୁ ଆସଲେ, ସମସ୍ତ ଆଜ୍ଞା ମାନେ ଦେଖଲେ। ଆଜ୍ଞା। ତ ଏଥିଲାଗି ଖୁବ୍ ଖୁସି ଆଜ୍ଞା। ଆର୍ ଆମର ମ୍ୟାନେଜର ଦା ବି ଏତେ ମାନେ ତାଙ୍କର ଖର୍ଚ୍ଚା କରି କରି ବି ଗୋଟେ ୱାଟର ପ୍ରୁଫ୍ କଲେ, ଚେୟାର ଫେୟାରର ବ୍ୟବସ୍ଥା କଲେ, ଖୁବ୍ ଖୁସି ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯାହା ହଉ ଦର୍ଶକଙ୍କ ଦେଖାଲେ ଏମିତି କଳା ପ୍ରତି ଆପଣଙ୍କର ଆଗ୍ରହ ଅଛେ, ଆଗକେ ଇ କଳାକେ ନେଇକରି ଆଗକେ ବଢ଼ନ୍। ଅନେକ ଗାଁରେ ଏଟାକେ ଯେନ୍ ପହଞ୍ଚାହନ୍, ଅନେକ ଗୁଡ଼ା ଭାଷା, ଚାରିଟା ଭାଷାକେ ନେଇକରି ଇ ନାଟଟା ତିଆରି ହେଇଛେ। ଆଜ୍ଞା। ତ ଅନେକ ଭାଷାରେ ଆପଣ ଅନେକ ଗାଁକେ ଯାଇକରି ଅଭିନୟ କରନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ, ନମସ୍କାର। ହଁ ଦର୍ଶକ ବନ୍ଧୁ, ସମସ୍ତ ନାଟକରେ ଗୋଟେ ନାୟକ ଥିସନ୍, ଆଉ ଆଜି ମା ଭଗବତୀ ନାଟ୍ୟ କଳା ଅନୁଷ୍ଠାନରେ ନାୟକ ଭୂମିକାରେ ଅଭିନୟ କରିଥିଲେ। ତ ତାଙ୍କଠାରୁ ତାଙ୍କର ପରିଚୟ ଟିକେ ଜାଣମା। ଆଉ ସେ ଆଜ୍ଞାଟା ବର୍ତ୍ତମାନ ଏତେ ମାନେ ଜୁନିୟର ସିନିୟର କଳାକାରମାନ ସନ୍ ମିଶିକରି ଯେନ୍ ଅଭିନୟ କରିଥିଲେ ଆଜି, ସେ ବିଷୟରେ କିଛି ଜାଣମା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କ ପରିଚୟ? ମୋର୍ ଗାଁ ହଉଛି ଗୁଡ଼ଛିଣ୍ଟିଆ। ଆଜ୍ଞା ସାର୍। ମୋର୍ ନାଁ ହଉଛି ଦେବେନ୍ଦ୍ର ପାଠୀ। ଆଜ୍ଞା। ବ୍ଲକ ଜୁନାଗଡ଼। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆଜି ଯେନ୍ ଆମର ଧର୍ମଗଡ଼ ଅଞ୍ଚଳ ଭୀମଖୋଜ ପଡ଼ାରେ ନାଟକଟା ଯେନ୍ କଲେ, ତ କେତେ ଖୁସି ଲାଗଲା ଆପଣଙ୍କୁ? ବହୁତ ଖୁସି ଲାଗଲା। ତ ଯେତ୍କି ବଡ଼ ବଡ଼ ସିନିୟର କଳାକାର ମାନେ ଟିକେ ରୋଲ୍ କଲାକେ। ଆମର ଯେନ୍ ଆଚାର୍ଯ୍ୟ ଆଜ୍ଞା। ଆଚାର୍ଯ୍ୟ ଆଜ୍ଞା ଦିନ ଆମର ପିଆରେ ଦା ଥିଲେ, ଆମର ମନୋଜ ଦା ଦିନ ଥିଲେ, ଆଜ୍ଞା। ଆମର କମେଡି ଦିନ ଗଜାନନ୍ଦ ଦା, ସେମାନେ ଟିକେ ସିନିୟର ହେ, ତା ସାଙ୍ଗେ ରୋଲ୍ କଲା ବେଶୀ ଖୁସି ଲାଗଲା। ବେଶୀ ଖୁସି ଲାଗଲା। ଆଉ ଯେନ୍କି ଏବେ ଚର୍ଚ୍ଚିତ ଅଛନ୍ କି ନନ୍ଦୁ, ତାଙ୍କର ସାଙ୍ଗେ କଲାକେ ବି ବେଶୀ ବେଶୀ ଖୁସି ଲାଗଲା। ଆଜ୍ଞା, ଆଜ୍ଞା। ଆଉ ଆମର ଦର୍ଶକ ବନ୍ଧୁମାନକେ ଗୀତ ଟିକେ ଶୁଣେଇ ଦେନ୍ ଆଜ୍ଞା। ଠିକ୍ ଅଛି, ଏଣ୍ଟ୍ରି ଗୀତ ଶୁଣେଇ ଦଉଛେ, ନୂଆଟା। ଆଜ୍ଞା, ଆଜ୍ଞା। ଏ ରାଇଜରେ ମୋ ଜୀବନରେ, ଏ ରାଇଜରେ ମୋ ଜୀବନରେ, ଭ୍ରମର ଭ୍ରମର ମୁକଲା ଭ୍ରମର, ଭ୍ରମର ଭ୍ରମର ମୁକଲା ଭ୍ରମର, ନାରୀ ଜାତି ଚିତ୍ତ ଚୋର। କାହ୍ନା ମୁଁ ବୀର କାହ୍ନା, ବୀର ଶେଖର, ବୀର ଶେଖର। କାହ୍ନା ମୁଁ ବୀର କାହ୍ନା, ବୀର ଶେଖର, ବୀର ଶେଖର। ଯାହା ହଉ ଆଜ୍ଞା, ବହୁତ ଖୁସି ଲାଗଲା। ଆପଣ ଯେନ୍ ନୂଆ ଯୋଡ଼ି ଗୁଟେ ଆମେ ଦେଖବାକେ ପାଇଲୁ, ଯେନ୍ଟା କି ନନ୍ଦୁ ଭଉଣୀ ସନେ ଆପଣ ଯେନ୍ ଅଭିନୟ କରିଥିଲେ ଆଜି, ଆଉ ଅଭିନୟଟା ତ ଦର୍ଶକମାନେ ବି କହେବେ ତ ବହୁତ ଖୁସି ଲାଗଲା ଆମକେ। ଯାହା ହଉ ଟିକେ ପାଗର ଟିକେ ମାନେ ଗୋଲମାଲ ହେଇଗଲା। ଯାହା ହେଲେ ବି ଟିକେ ଖର୍ଚ୍ଚାନ୍ତରେ ପଡ଼ବାକେ ଟିକେ ପଡ଼ଲା, ମାନେ ଚେୟାର ଅଣା ହେଲା, ଯେନ୍ଟା କି ଆମର ୱାଟର ପ୍ରୁଫ୍ କରାହେଲା। ତ ସେଥିର୍ ଲାଗି ଟିକେ ଇଟା ଯେ କିଛି ନି, ତଥାପି ବି ସୁରୁଖୁରୁରେ ଚଲି ଯାଇଛେ। ସେ ମାନେ ସନ୍ଧ୍ୟା 4ଟାରେ ମାରଲା ଆଉ ରାତି 4ଟାରେ ବର୍ଷା ଟିକେ ହେଲା ଟାଇମ୍ ଟୁ ଟାଇମ୍। ତ ବର୍ଷା ହେଲେ ତ ଅତି ଶୁଭ, ଯେନ୍ଟା କି ସ୍ୱର୍ଗର ପାଏନ୍ ଟିକେ ଯଦି ପଡ଼ଲା ବେଲେ ବହୁତ ଶୁଭ ହେ। ତ ବହୁତ ଧନ୍ୟବାଦ ଆଜ୍ଞା, ଏମିତି ଆପଣ କଳା ଅନେକ ଗାଁକେ ଯାଇ କଳା ପରିବେଷଣ କର ଆଉ ଅନେକ ଜାଗାରେ ଆପଣକେ ଯେନ୍କି ସମ୍ମାନ କରନ୍, ମାନେ ଖୁସି ହୁଅନ୍ ବୋଲି ମୋର୍ ଆଶା ଆଉ ବିଶ୍ୱାସ। ଆପଣଙ୍କୁ ଧନ୍ୟବାଦ, ଆମର ଚ୍ୟାନେଲ୍କୁ ଧନ୍ୟବାଦ। ଆଜ୍ଞା ସାର୍। ଇ ମା ଠାକୁର ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍ ଆଉ ଆଗକେ ବଢ଼େଇ, ଯେନ୍ତା କି ସେମାନେ ସବସ୍କ୍ରାଇବ୍ ବଢ଼ ଆରୁ। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ, ନମସ୍କାର। ସଖୀ ମାନେ ଯେନ୍ ତାକେ ସଖୀ ଭଉଣୀ ମାନେ ଏବେ ପେଣ୍ଟିଂ ଖୋଲୁଛନ୍, ତାଙ୍କର ଟିକେ ଲାଷ୍ଟ ଟିକେ ମେଲୋଡି ନାଚଲେ ତ ପେଣ୍ଟିଂ ମାନେ ହେଲେ ଆରି ଯାହା ହଉ ଭଲ୍ ଖୁସି ଲାଗଲା। ଆଉ ସେମାନେ ଯଦି ମଞ୍ଚକେ ଗଲେ ବେଲେ ଦର୍ଶକ ଆର୍ ନାଇଁ ଥିଅନ୍ ନା କେନ୍ସି ଜାଗାରେ, ସବୁ ମଞ୍ଚନେ ଯାଇକରି ହାଜର ତାଙ୍କର ନୃତ୍ୟ ଦେଖବାର୍ ଲାଗି। ଦର୍ଶକ ବନ୍ଧୁ, ଆମର୍ ସମ୍ମୁଖରେ ଆଉ ଜଣେ ଆଜ୍ଞା ଅଛନ୍, ଯେନ୍ଟା କି ବ୍ଲଗିଂ କରି କରି ତାଙ୍କର୍ ସାଇକେଲ ଯାତ୍ରାକେ ବହୁତ ଦୂର ଦୂରାନ୍ତ ଯାଇଛନ୍, ଆମର୍ ଓଡ଼ିଶା ବାହାରେ ବି ଯାଇଛନ୍। ତ ବହୁତ ଖୁସି ଲାଗ୍ସି ତାଙ୍କର୍ ବ୍ଲଗିଂ ଯେନ୍ତା ଗୋଟେ ଜର୍ଣ୍ଣି ଷ୍ଟାର୍ଟ କରିଥିଲେ ଯେ ଆପଣମାନେ ଟିକେ ଆମର୍ ବନ୍ଧୁ ହେ, ଯେନ୍ଟା କି ସୁନୀଲ ଆଜ୍ଞା, ଆଉ ସେ ଆଜ୍ଞାକେ ଆଜି ଭେଟିଛୁଁ। ଆଜି ଆମର୍ ଯେନ୍ ମା ଭଗବତୀ ନାଟ୍ୟ କଳା ଅନୁଷ୍ଠାନକେ ଆମର୍ ଅଞ୍ଚଳ ଧର୍ମଗଡ଼କେ ଆସିଛନ୍, ତ ସେ ବିଷୟରେ କିଛି ଦୁଇ ପଦ ଜାଣମା। ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ଆଜ୍ଞା, ଆପଣଙ୍କ ପରିଚୟ। ଆଉ ସମସ୍ତଙ୍କୁ ପହଲା ତ ଜୟ ଜଗନ୍ନାଥ, ଜୁହାର, ଜୟ ମା ସମଲେଇ। ଆଜ୍ଞା। ଆର୍ ମୋର୍ ପରିଚୟ ଆକ୍ଚୁଆଲି ସୁନୀଲ କୁମାର ହଂସ, ମୋର୍ ଗାଁଟା କାଲିମାଟି, ଆଉ ବ୍ଲକ କୋମନା, ଡିଷ୍ଟ୍ରିକ୍ଟ ନୂଆପଡ଼ା। ଆଜ୍ଞା, ଆଜ୍ଞା। ଆଜ୍ଞାଙ୍କର କହବାର୍ ହିସାବେ ଏଟା ତ ମୋର୍ ନାଇଁ, ସେ ଆକ୍ଚୁଆଲି ଭଗବାନଙ୍କର ଆଶୀର୍ବାଦ ଆଉ ଲୋକମାନଙ୍କର ସପୋର୍ଟ ହେଲା, ସମସ୍ତଙ୍କର ଆଶୀର୍ବାଦ ହେଲା ବୋଲି ହେଇପାରିଛେ। ଆଜ୍ଞା। ଆଉ ଇନୁ ମୁଇଁ ଓଡ଼ିଶାରୁ ଯାଇକରି କେଦାରନାଥ ସାଇକେଲ ଯାତ୍ରା କରିଥିଲି 2 ବର୍ଷ ଆଗରୁ। ଆଜ୍ଞା। ବହୁତ ବଢ଼ିଆ ଭାବରେ ମୋର୍ ଯାତ୍ରା କମ୍ପ୍ଲିଟ୍ ହେଇଥିଲା। ସାଇକେଲ ଅଲାବା ମୁଇଁ ଏନ୍ତା ବି ବହୁତ ଜାଗା ମୁଇଁ ଟ୍ରାଭେଲ୍ କରି ସାରଲିନ। ଆଜ୍ଞା। 12 ଜ୍ୟୋତିର୍ଲିଙ୍ଗ ଭିତରେ ଆର୍ ଚାରଟା ଜ୍ୟୋତିର୍ଲିଙ୍ଗ ବାକି ଅଛି। ଅଛି, ହଁ। ତିନ୍ ଧାମ ହେଲାନ, ଖାଲି ଦ୍ୱାରିକା ହେଇଗଲେ ମୋର୍ ଚାର୍ ଧାମ ବି ହେଇଯିବା। ଆଜ୍ଞା, ଆଜ୍ଞା। ପୁରା। ଆଉ ଏଇ ବର୍ଷ ବି କେଦାରନାଥ ଯାଇଥିଲି, ବହୁତ ବଢ଼ିଆ ଲାଗଲା। ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ କଲାକେ ବି ରୁଚି ରଖ୍ସି ବେଲେ ନାଟ ଦେଖବାଟା ମୋର୍ ଗୋଟେ ପୁରା ମାନେ ବହୁତ ଛୋଟ ଦିନୁ ଏଖା। ଆଜ୍ଞା, ଆଜ୍ଞା। ଛୁଆ ଦିନୁ ମାନେ ଇ ନାଟ ଯେତେବେଲେ ଥିଲା ଅନକାପୁରର, ଆଜ୍ଞା। ଋଷିକନ୍ୟା ନୁହେଁ ସେ ବାସର ବାସନ୍ଦି। ଏଟା ମୁଇଁ 4-5 କ୍ଲାସ୍ ପଢୁଥିନି ନାଟ ମାନେ ଦେଖିଛେଁ। ଆଜ୍ଞା। ବୋଇଲେ ଏତେ ଦିନ ରୁଚି ଥିଲା ବୋଇଲେ ଏବେ ମୁଇଁ ନାଟ ବି ସୁଟିଂ କରୁଛେଁ ବୋଇଲେ ଆଜ୍ଞା ସାଙ୍ଗେ ମିଲନୁ, ବହୁତ ବଢ଼ିଆ ଲାଗଲା। ତାଙ୍କର ଚ୍ୟାନେଲ୍ ମୁଇଁ ସବୁବେଲେ ଦେଖସି, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ସୁନ୍ଦର ସମସ୍ତ କଳାକାରମାନଙ୍କର ଉପସ୍ଥାପନା ଆଜ୍ଞା କରସନ୍। ବୋଇଲେ ଆଜ୍ଞାଙ୍କର ଆଶୀର୍ବାଦ ଆମର ଉପରେ ଥାଉ, ଆର୍ ଆପଣମାନଙ୍କର ଆଶୀର୍ବାଦ ଆଜ୍ଞାଙ୍କର ଉପରେ ଥାଉ। ଆଜ୍ଞା। ଏଇଟା ହିଁ ଚାହିଁମି। ଆଉ ଆଜି ବି ଭେଟ ପଡ଼ନୁ ଆମେ ଭୀମଖୋଜ ପଡ଼ା, ନାଟକ ଆଜି ଓପନିଂ ଥିଲା। ବହୁତ ସୁନ୍ଦର ହେଲା, ଇନର କଳାକାରମାନେ ଭଲ। ସିନାପାଲି ବରଗାଁରେ ବି ଗୋଟେ ଭେଟ। ଆଜ୍ଞା, ଆଜ୍ଞା, ସିନାପାଲି ବରଗାଁରେ ବି ଏନ ଭେଟ ପଡ଼ିଥିଲା। ପହଲା ଭେଟ ହେଇଥିଲା। ପହଲା ଭେଟ ଥିଲା ସେଟା ଆମର। ନେକ୍ସଟ ବି ଆଗକେ ସବୁ ଜାଗାରେ ଭେଟ ସାକ୍ଷାତ ହଉଥିମା। ଆଉ ଆପଣମାନେ ବି ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବୁବେଲେ ଆଶୀର୍ବାଦ କରୁନ୍। ଆପଣମାନେ ହିଁ ଭଗବାନ ଅଛନ୍, ଦର୍ଶକ ଅଛନ୍ ଭଗବାନ। ଆପଣମାନେ ଯଦି ଆମକୁ ଯଦି ସପୋର୍ଟ ନି କରବେ, ନିହାତି ଭାବରେ ଦେଖନ୍, ରାତ ରାତ ରହିକରି ସକାଲେ ଆଜ୍ଞା ଏବେ ସୁଟିଂ କରୁଛନ୍, ଫେର୍ ଏଡିଟିଂ କରବେ, ଅପଲୋଡ଼ କରବେ, ବହୁତ ସାରା ଜିନିଷ୍, ଏତେ ଜିନିଷ୍କେ ଉପସ୍ଥାପନା କରବା ଗୋଟେ କଳାକାରକେ, ମାନେ ବର୍ତ୍ତମାନ ଯୁଗରେ ସୋସିଆଲ ମିଡ଼ିଆ ମାଧ୍ୟମରେ ଆଗକେ ଆନବାଟା ଗୋଟେ ଛୋଟ କଥା ନୁହେଁ। ସେ କଷ୍ଟ କଲେ ହିଁ ହେସି, ବିନା କଷ୍ଟ ନୁହେଁ। ଲୋକ୍ କହେସନ୍ ୟୁଟ୍ୟୁବର ମାତ୍ରକେ ସୁଟିଂ କରି କରି ଛାଡ଼ିଦେଲେ, ହେନ୍ତା କିଛି ନି। ସବୁ କଳା କ୍ଷେତ୍ର ମାତ୍ରକେ କାମ କରବାର ହଉ, ଚାଷୀ ବି ହଉ, ସମସ୍ତେ ମେହନତ ଅଛେ, ଯେକୌଣସି କାମରେ ମେହନତ ଅଛେ। ବହୁତ ମେହନତ ନି ଥିଲେ ଟିକେ ଫଲଟା ନାଇଁ ବି ମିଲେ। କେବେ ବି ନି ହେଇପାରେ ଆଜ୍ଞା, ଯେକୌଣସି। ତ ଗୋଟେ କଥା ଆଜ୍ଞା, ଏତେ ଦୂର ଆପଣ ଯେନ୍ ସାଇକେଲ ଯାତ୍ରା କରିଥିଲେ, ଆଜ୍ଞା। କେନ୍ ଦିନ ଟିକେ ଆପଣଙ୍କର ମାନେ କମ୍ ସେ କମ୍ ଚୋରି ହାରି କେନ୍ ଜିନିଷ୍, ଛୋଟିଆ ଜିନିଷ୍ ଗୋଟେ କହନ୍ ଆପଣ ଘଟିଛେ? ଅସୁବିଧା ତ ହେନ୍ତା ଚୋରି ହାରି ଗଲା ବେଲେ ମାନେ ଅସୁବିଧା ମାନେ ପ୍ରାୟ ହେଇଛେ ଆଜ୍ଞା। ଦୁନିଆରେ ଭଲ୍ ଅଛେ ତ ଭୁଲ୍ ବି ଅଛେ ନା। ଆଜ୍ଞା, ଆଜ୍ଞା। ଆଉ ଖରାପ ହେନ୍ତା ଭାଇ କଥା ତ। କେନ୍ କେନ୍ ଜାଗାରେ ରହନ୍ ଆଜ୍ଞା ଯାଇଥିଲେ ଯେ? ଆମେ ଖାସ୍ କରି ରହବା ଲାଗି ବେଲେ ପେଟ୍ରୋଲ ପମ୍ପରେ ରହୁଥିନୁ। ଆଉ ଭଡ଼ା ନାଇଁ କରୁଥିଲେ? ଭଡ଼ା ନାଇଁ, ପେଟ୍ରୋଲ ପମ୍ପରେ ଜାଗା ମିଲିଛେ। ଯଦି ଯେନ୍ ଦିନ ନି ମିଲଲା ବେଲେ ମନ୍ଦିର, ଆଉ ଯେନ୍ ଦିନ ନି ମିଲଲା ବେଲେ ରାସ୍ତା କଡ଼ରେ ଜଙ୍ଗଲ ଭିତରେ ବି ଶୋଇଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆର୍ ରୋଷେଇ ନିଜେ କରୁଥିନୁ ପ୍ରାୟ। ଆଜ୍ଞା, ଆଜ୍ଞା। ଯେନ୍ଟା ବି ରାସ୍ତା ସାଇଡ୍ରେ ରୋଷେଇ କରୁଥିନୁ। ଗ୍ୟାସରେ? ଆଜ୍ଞା। ଆଉ ଯଦି ସରିଗଲେ ଟ୍ୟାଙ୍କ ତ ବଡ଼? ହଁ, ଛୋଟ ଟ୍ୟାଙ୍କ ଇଏ, ବାକି 2 ମାସ ପଲେଇ ଗଲା। ଆଜ୍ଞା, ଆଜ୍ଞା। ଦୁଇ ଲୋକର ଖାନା ବନାବାଟା। ଆଜ୍ଞା। ଆଉ ଏବେ କେନ୍ କେନ୍ ଜାଗାକେ ଯିବାର୍ ଲାଗି ଆପଣଙ୍କର? ଆଜ୍ଞା, ଅଛେ, ଏବେ ବି ବର୍ତ୍ତମାନ ତ ଯିବାର ଇଚ୍ଛା ଅଛେ ଆଗକେ। ଦେଖମା, ସମସ୍ତଙ୍କର ଆଶୀର୍ବାଦ ହେଲେ ବାହାର ଦେଶ ଯିବାର ବି ଅଛେ, ବାହାର ଦୁନିଆକେ ବି ଦେଖବାର ଅଛେ। ଆଜ୍ଞା, ଆଜ୍ଞା। ଭାରତ ଭିତରେ ତ ପହଲା ବୁଲମି ତାଲେ, ନିଜର ମାତୃଭୂମିରେ ସବୁ ଜିନିଷ୍ ଅଛେ। କହେସନ୍ ପରେ, ଯାହା ନାଇଁ ଭାରତେ ତାହା ନାଇଁ ଜଗତେ। ଆକ୍ଚୁଆଲି ସତ୍ୟତା ଏ। ଆଉ ଆମେ ଦୁନିଆରେ କିଛି ନି ଦେଖବାର୍ ତାଲି ଆଜ୍ଞା, ଏଇଟା ତ ଆମେ ଛୁଆ ଅଛେଁ ତାଲି ମୁଇଁ ଶିଖୁଛେଁ ଏବେ, ଶିଖି ଶିଖି କରି ଆଗକେ ଯିବାକେ କୋସିସ୍ କରୁଛେଁ। ଆଉ ଆପଣମାନଙ୍କର ଆଶୀର୍ବାଦ ଥିଲେ ନିହାତି ଭାବରେ ଆଗକେ ଯିମି। ଆଜ୍ଞା। ଦେଶନୁ ବିଦେଶକେ ଯାଇକରି ବି ଦେଖାମି ଆଜ୍ଞା। ଯା ହଉ ଆଜ୍ଞା, ବହୁତ ଧନ୍ୟବାଦ। ମୁଇଁ ଆପଣକେ, ମୁଇଁ ବି ମାନେ ଶ୍ରାବଣ ମାନସି, ତ ସେଥିର୍ଲାଗି ଆପଣ ଯାଇଥିଲେ, ତ ସେଥିର୍ଲାଗି ମୁଇଁ ଡାକିକରି ଆପଣକେ ବ୍ଲଗିଂ ମାଧ୍ୟମରେ ନେଲି। ଶ୍ରାବଣ ମାସ ବି ଆସୁଛେ ଆଜ୍ଞା। ଆଜ୍ଞା, ଆସୁଛେ। ଆଉ ଏଇଟା ବି ମୋର ବି ଚାଲୁ ହେଇଗଲା ନା, ଆର୍ ସପ୍ତାହେ ଗଲା ପରେ ମାନବାଟା ଷ୍ଟାର୍ଟ ହେଇଯିବା ଆଜ୍ଞା। ଆଉ ଏଇଟା ଗୋଟେ ବି ଯେନ୍ଟାକି ଆମେ ଆସିଛୁ ଏଇ ଜାଗା ଗୋଟେ ପବିତ୍ର ସ୍ଥଳୀ। ଆଜ୍ଞା, ବନ୍ଧୁ ମିଲନ। ଭୀମଖୋଜ, ହଁ, ଭୀମଖୋଜ ପଡ଼ା। ଏଇଟା ବି ଶୈବ ପୀଠଙ୍କର ଯେନ୍ ପାତାଳେଶ୍ୱର ବାବା ବାହାରିଛନ୍, ଆବିର୍ଭାବ ହେଇଛନ୍। ଆଜ୍ଞା। ଆଉ ସେ ଜାଗାରେ ଯାହା ହଉ ଆପଣଙ୍କର ବନ୍ଧୁ ମିଲନ ସହିତ, ଆଜ୍ଞା, ଆପଣ ସହିତ ସାକ୍ଷାତ ହେଲା, ଆମ ଚ୍ୟାନେଲ୍ ମାଧ୍ୟମରେ ବି ଦୁଇ ପଦ କହିଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ବହୁତ ବହୁତ ଧନ୍ୟବାଦ। ନମସ୍କାର। ହଉ ଦର୍ଶକ ବନ୍ଧୁ, ଆମର ଯେନ୍କି ଏଇ ଭୀମଖୋଜ ପଡ଼ା ମା ଭଗବତୀ ନାଟ୍ୟ କଳା ଅନୁଷ୍ଠାନର ଏଇ 26-27ରେ ଆଜି ଗତ ବର୍ଷ ବି ନାରୀ ଅଭିନେତ୍ରୀ ଥିଲେ, ଏଇ ବର୍ଷ ବି ନାରୀ ଅଭିନେତ୍ରୀ, କିନ୍ତୁ ଆମର ସମ୍ମୁଖରେ ବସିଛନ୍ ଆଉ ଯେନ୍ ଆମର ଭଉଣୀଟା ନନ୍ଦୁ ଭଉଣୀ, ଆଉ ବହୁତ ସୁନ୍ଦର କରି ତାଙ୍କର ଅଭିନୟ କରିଥିଲେ। ତ ଆଜି ଏ ଭୀମଖୋଜ ପଡ଼ା ନାଟକରେ ତାଙ୍କର ଓପନିଂ ହେଲା, ଆଉ ଏନେ ଅନେକ ଗୁଡ଼ା ଦର୍ଶକ ଥିଲେ, ଆଉ ଯାହା ହଉ ଆମର ଧର୍ମଗଡ଼ ଅଞ୍ଚଳର ବି କିଛି କଳାକାରମାନେ ଆସିଥିଲେ, ସମସ୍ତ କଳାକାରମାନେ ଦେଖିଲେ, ଆଉ ଅପେରା ମଡେଲରେ ଯେନ୍ଟା ନାଟଟା ଆଜି ପ୍ଲେ ହେଇଥିଲା, ତ କେତେ ଖୁସି ଲାଗୁଛି ଆପଣଙ୍କୁ? ବହୁତ ଖୁସି। ମୋର୍ ଦର୍ଶକ ବନ୍ଧୁ ସମସ୍ତଙ୍କୁ ମୋର୍ ନମସ୍କାର। ମୋକେ ବେଶୀ ଖୁସି ଲାଗଲା, କାହିଁକି ନା ବେଲେ ନୂଆ ନାଟକରେ ନୂଆ ଅଭିନୟ କରବା ଲାଗି ମିଲଲା ସୁଯୋଗ। ଆଉ କାଣା କହେମି ଦାଦା? ତ ଏନେ ଯେନ୍ ଅନେକ ଗୁଡ଼ା କଳାକାରମାନେ, ଆଚାରୀ ଆଜ୍ଞା ମାନେ ଯେନ୍ ଅଭିନୟ କରିଥିଲେ, ଆଉ ଆମର୍ ପିଆରୀ ଆଜ୍ଞା, ତ ନୂଆ ନୂଆ କଳାକାରମାନେ ସେନେ, ଆପଣମାନେ ଏ କଳାକାରମାନେ ସେନେ ଆଗେ କେବେ କରିଥିଲେ କି? ନାଇଁ, ନାଇଁ, ଫାର୍ଷ୍ଟ ଟାଇମ୍ କରୁଛେଁ। ଆଉ ମୁଇଁ ଗର୍ବିତ କରୁଛେଁ ଯେ ଏତେ ବଡ଼ ବଡ଼ କଳାକାରମାନ ସାଙ୍ଗେ ମୋର୍ ଇଟା ଅଭିନୟ କରବା ଲାଗି ସୁଯୋଗ ମିଲଲା। ଆଜ୍ଞା, ବହୁତ ଧନ୍ୟବାଦ ଭଉଣୀ। ତ ଆପଣ ଯେନ୍ ଫାର୍ଷ୍ଟ ଏଣ୍ଟ୍ରି ଗୀତ ଗୁଟେ ଅଛେ ଯେ, ସେ ଗୀତ ଟିକେ ଭଲ୍ ଲାଗଲା ମୋର୍ ଦର୍ଶକ ବନ୍ଧୁମାନେ, ଟିକେ ସେ ଗୀତ ଟିକେ ଗାଇ। ଠିକ୍ ଅଛି, ଏଣ୍ଟ୍ରି ଗୀତଟା। ଆଜ୍ଞା। ପବନ ବହି ଯାଉଛି ସନ୍ ସନ୍ ନନ ସନ୍ ସନ୍, ଫୁଲ ପ୍ରେମରେ ଭଁଅର ଗାଏ ଗୁଣୁ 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 ଗୁଣୁ, କି ନାଚି ଯାଏ ମୁଁ, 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 କି ଝୁମି ଯାଏ ମୁଁ, ମୁଁ, କି ନାଚି ଯାଏ ମୁଁ, କି ଝୁମି ଯାଏ ମୁଁ। ବହୁତ ସୁନ୍ଦର ଭଉଣୀ, ଯାହା ହଉ ଆପଣଙ୍କର ସମୟ ବି ହେଇଗଲା, ଏବେ ଆପଣ ଟିକେ ପୋଷାକ ଟିକେ ବି ମାନେ ଯେନ୍ତା କି ଗେଟଅପ୍ ଟିକେ। ଦାଦା, ଟିକେ ମକେ ବି ଟାୟାର୍ଡ ଲାଗିଗଲା ନା ରାତି ସାରା ପ୍ରୋଗ୍ରାମ। ବହୁତ ଧନ୍ୟବାଦ। ଏମିତି କଳାକେ ଆଗକେ ବଢ଼ାଉନ୍ ଆଉ ଅନେକ ଗାଁ ଯାଇକରି ଆପଣଙ୍କର ଅଭିନୟ ଦେଖାଉନ୍ ଆଉ ଅନେକ ଗାଁରେ ଯେନ୍ଟା କି ଆପଣକେ ବି ଖୁସି ହନ୍, ନାଟକେ ବି ଖୁସି ହନ୍, ତା ସହିତ ଗୁରୁ ଆପଣଙ୍କର ନାଁ ବି ଉଡ଼ୋ ବୋଲି ମୋର ଆଶା ଆଉ ବିଶ୍ୱାସ। ଆପଣଙ୍କର ଆଶୀର୍ବାଦ ଦାଦା। ଆଉ ଦାଦା, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ସେୟାର କରବେ। ଯଦି ଆମର୍ ନାଟକ୍ ଦାଦାର ମାଧ୍ୟମରେ ଦେଖି ପାରୁଛନ୍ ବେଲେ ସମସ୍ତେ ସେୟାର କରବେ। ଏତ୍କି ଗୁଟେ ଆଶା ବିଶ୍ୱାସ। ବହୁତ ଧନ୍ୟବାଦ ଭଉଣୀ, ନମସ୍କାର। ଦର୍ଶକ ବନ୍ଧୁ, ଆଜି ଏଟା ଗୋଟେ ମୁଇଁ ଖୁସିର ମୁହୂର୍ତ୍ତରେ ଖୁସି ହେଇକରି ସେ ଆଜ୍ଞାମନର ସହିତ ଗୋଟେ ବ୍ଲଗିଂ କରୁଛେଁ। ତାଙ୍କର ମ୍ୟୁଜିକ୍‌ଟା ଯେନ୍ତା ଛରୁଥିଲେ ରାତି, ମାନେ ଦର୍ଶକ ବି ତା ସଙ୍ଗେ ତାଙ୍କର ରୋମଟା, ମାନେ କଳା ପ୍ରେମିକ ଲୋକ୍ ରୋମ ଟେଙ୍ଗୁଥିଲା, ଆଉ କଳାକାର ବି ଯେନ୍ତା ମାଧ୍ୟମରେ ଯେନ୍ ଅଭିନୟ କରୁଥିଲେ, ତ ମ୍ୟୁଜିକ୍‌ର କିଛି ଦେଖା ଦୁଖି କିଛି ନି, ପୁରା ଉଠାଲା ଦାବ ଜୋବି ଦଉଥିଲା ବର୍ଷା ଜୋବଲା କଳାହାଣ୍ଡିଆ ମେଘ ପୁରା। ତ ସେ ଆଜ୍ଞା ତିନିଟା ବ୍ରହ୍ମା ବିଷ୍ଣୁ ମହେଶ୍ୱର ଭଳିଆ ଅଛନ୍ ତିନି ଜଣ। ତ ବୁଝମା। ଆଜ୍ଞା ନମସ୍କାର। ନମସ୍କାର ଦା, ସବକେ ମୋର୍ ନମସ୍କାର। ଯେତେ ବି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ସବସ୍କ୍ରାଇବର ସବକେ ନମସ୍କାର। ଆଜ୍ଞା। ମୁଇଁ ହେଲି ଗ୍ରାମ କଲେରପଡ଼ାର ଜିତୁ ସୋନୱାନୀ। ଆଜ୍ଞା, ଆଜ୍ଞା। ମୁଇଁ ଇଟା ଫାର୍ଷ୍ଟ ଟାଇମ୍ କିବୋର୍ଡ଼ ବଜେଇଥିଲି। ଆଚ୍ଛା, ଫାର୍ଷ୍ଟ ଟାଇମ୍? First time. ଆଗେ କେନ୍, ମାନେ ଆମର୍ ବ୍ୟାଣ୍ଡରେ କି ନାଟରେ ନାଇଁ ବଜେଇତେ କେବେ ବି? ବ୍ୟାଣ୍ଡରେ ଟିକେ ଟିକେ ବଜେଇଥିଲି ନା। ନାଟରେ ଇଟା ପ୍ରଥମ ନା। ତ ବହୁତ ବଢ଼ିଆ ଲାଗଲା ତୁମର କ୍ୟାସିଓ ବଜାବାଟା, ମୁଇଁ ବି ଶୁନଲି। ଆଜି ଟିକେ ମତେ ବେଶୀ ଡର ଲାଗୁଥିଲା। ହଁ, ହଁ, ନାଇଁ, ଯାହା ହଉ, ଡର ଲାଗି କରି ବି ଯାହା ବି ହଉ, କର ବା ମରରେ ଧରି କରି ଯେନ୍ ଆପଣ ଚାଲଲେ, ଆଉ ଆଜି ସକ୍ସେସ୍ ହେ, ଫୁଲ୍ ସକ୍ସେସ୍। ଆପଣମାନଙ୍କର ଆଶୀର୍ବାଦରେ ଇଟା। ନାଇଁ, ନିହାତି। ମୁଇଁ ଖାଲି ଯେନ୍ ଜାଗାକେ ବି ଯାଏସି, ଖାଲି ମ୍ୟୁଜିକ୍ ଆଗେ ଶୁନସି ତା। ଆରେ ନାଟ ତ ଦେଖସି, ଦେଖସି, ମ୍ୟୁଜିକ୍ ବି ଦେଖସି। ଆଜ୍ଞା। ତ ଏନେ ଏ ବର୍ଷ 26-27ରେ ରହେବେ? ହଏ, ଗତ ବର୍ଷ ମୁଇଁ ଥିଲି କସିପାଣିରେ ନାଲ ବଜୁଥିଲି। ଆଜ୍ଞା, ଆଜ୍ଞା। ନାଲ ବଜାବା ପରେ ଇଟା ଟିକେ ଟିକେ ଶିଖିଲାକେ ଇତି ଆସିଲି। ବହୁତ ବଢ଼ିଆ ଲାଗୁଛେ। ଆଉ ଏମିତି ଟିକେ ହେନ୍ତି ଆର୍ ଟିକେ ଟିକେ ଭଲ୍ କର, ଯେନ୍ତା କି ଆଉ ଦର୍ଶକ ଟିକେ ଭଲ୍ ଲାଗୁ। ଭଲ୍ ତ ହଉଛେ ଏକା। ହେଟା ତ ଚେଷ୍ଟା କରୁଛୁ। ଭଲ୍ ହଉଛେ। ତ ଆଉ ଟିକେ ଆଗକେ ଚେଷ୍ଟା କର, ଆଉ ଟିକେ ଭଲ୍ ହଉ ଯେନ୍ତା। ଆମର୍ ଆଡ଼େ ତ ପୁରା ଫୁଲ୍ ଥିବା କି ଆର୍ ଟିକେ ଦର୍ଶକ ମାନକେ ଅଲଗା କିଛି ଦେଖାମୁ ବୋଲି। ଆଜ୍ଞା, ଆଜ୍ଞା, ନିହାତି, ନିହାତି। ଯେତେ ସବୁ ନାଟ ତ ସେଟା ଚାଲୁଛେ ନା। ଆଜ୍ଞା। ଆମେ ଗୋଟେ କିଛି ଅଲଗା ଦେଖାମୁ ବୋଲି ଏଇଟା ଆମର ଭାବନା ହଉ। ଆଜ୍ଞା। ଆପଣଙ୍କର ଆଶୀର୍ବାଦ ଏଇଟା। ନିହାତି ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା, ଆପଣଙ୍କ ନମସ୍କାର। ଆଜ୍ଞା, ନମସ୍କାର। ମୋର୍ ଗାଁ ହଉଛେ ନୀଲଜି ଗ୍ରାମ, ଆଜ୍ଞା। ସିନାପାଲି ବ୍ଲକ୍। ଆର୍ ମୁଇଁ ପ୍ୟାଡ଼୍ ବଜଉଛେଁ ଏଇଟା ଭୀମଖୋଜ ପଡ଼ାରେ। 2025ରେ ବି ଥିଲି ଆର୍ 26ରେ ବି ଅଛେଁ। 26ରେ ବି ଅଛନ୍। ହଏ। ଆଜି କେନ୍ତା ଲାଗଲା? ଆଗରୁ ତ ବଜେଇ ଆସୁଛନ୍। ହଏ। ଆଗ ଯେନ୍ ଦୁଇ ତିନିଟା ନାଟ ବି ଓପନିଂ ହେଇଛେ। ହଏ, ହଏ। ତ 25ରେ ଥିଲେ, 25-26ରେ ଥିଲେ? ହଏ। ଏଇଟା 26-27ରେ। ହଏ, ହଏ। ତ ଗତ ବର୍ଷ ଠାରୁ ଏଇ ବର୍ଷ କେତେ ଖୁସି ଲାଗଲା? ଏଇ ବର୍ଷ ବହୁତ ଖୁସି ଲାଗୁଛେ। ଟିକେ ଭାଷା ମାନେ ବି ଚେଞ୍ଜ ଚାଞ୍ଜ ହଉଛେ, ନାଟ କଳାକାର ମାନେ ବି, କଳାକାର ସେଇ ଅଛନ୍, ହଏ, ହଏ। କିନ୍ତୁ ଟିକେ ମଡିଫାଇ ହେଇଛେ ନା? ହଏ, ହଏ। ହଁ, ହଁ। ତ ଯାହା ହଉ, ବହୁତ ଖୁସି ଲାଗଲା, ଆପଣ ବି ପ୍ୟାଡ଼୍ ଯେନ୍ ବଜେଇଛନ୍ ଦର୍ଶକ ବନ୍ଧୁମାନଙ୍କୁ, ତ ବହୁତ ଖୁସି ଲାଗଲା। ଆମର ଆଉ ଜଣେ ଆଜ୍ଞା ଅଛନ୍, ଏ ଆଜ୍ଞାଟା ବର୍ତ୍ତମାନ କାଣା କରିଥିଲେ କି ଗୋଟେ କମ୍ପିଟିସନ୍ ହେଇଥିଲା, ଏଇ କମ୍ପିଟିସନ୍ ମାଧ୍ୟମରେ ସେ କ୍ୟାମେରା ସେ ରଖିଥିଅନ୍ ସେ ଜାଗାରେ କି ଫଟା ବିନା ସେ କ୍ୟାମେରା ଦେଖୁଥିବ ବୋଲି କହିଥିଲେ, ତ ମୁଇଁ ବୁଝି ନି ପାରି। କିନ୍ତୁ ଏମିତି ବଜୋ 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 ସେ କମ୍ପିଟିସନ୍ ନେ ଫୋଡ଼କୋ ଫୋଡ଼କୋ କରି ଫଟ୍ କରି ଫାଟିଗଲା ବି, ହାତକେ ବି ସମେଇ ଦେଇଥିଲେ। ସେଟା ବି ମାନେ ଆମର କ୍ୟାମେରାରେ କଏଦ ହେଇଥିଲା, ଆଉ ସେଟା ଗୋଟେ ଭାଇରାଲ୍ ହେଇଯାଇଥିଲା। ତ ଆଜି ଟିକେ ଆପଣ ମନ ଦୁଃଖରେ କେନ୍ତା ଥିଲେ? ତ ତାର୍ କାରଣ ହଉଛେ ଆଜ୍ଞା, ଆକ୍ଚୁଆଲି କାଣା କି, ଆକ୍ଚୁଆଲି ମୋର୍ ନାଲର୍ ବେସ୍ ଆର୍ ଚାଏଁ ଟିକେ ଭଲ୍ ନି ବାଜୁଥି। ମାନେ ପାଣିକେ ଉତରି ଯାଇଥିଲେ କି? ପାଣିକେ, ହେଥିଲାଗି ଆଜି ଖାପେ ଖୁସ୍ ଭିନ୍, ଖାପେ ଦୁଃଖ ଭିନ୍, ସେଥିର୍ ଲାଗି ନା। ବାକି ଯେତିକି ହେବାର୍ ଥିଲା, ବହୁତ ସୁନ୍ଦର ହିସାବେ ପ୍ରସ୍ତୁତ କରିଛୁ। ଆପଣ ମନକେ ମୁଇଁ କହିଲି ଟିକେ ଦୁଃଖ ଥିଲା। ମ୍ୟୁଜିକ୍ ତ ଭଲ ବାଜୁଛି। ବାକି ଯାହା ହଉ, ଆମେ ଯେତିକି ହେବାର୍ ଥିଲା, ବାକି ଆମର୍ ଟ୍ୟାଲେଣ୍ଟ ବଜାଲୁ। ବାକି ଏତିକି ଗୋଟେ କି ମୋର୍ ବେସ୍ ଟିକେ ନି ବାଜି, ହେଥିଲାଗି ଖାପେ ଦୁଃଖ, ଖାପେ ଖୁସି ଭିନ୍ ନା। आपका नाम, परिचय? ମୋର୍ ନାଁ ହଉଛେ ଡବ୍ଲୁ ବଛା, ମୋର୍ ଗାଁ ହଉଛେ ଡୁମେରବାହାଲ, ଦେବକ ବ୍ଲକ। ବହୁତ ଧନ୍ୟବାଦ ଆଜ୍ଞା। ହେଥିଲାଗି ଦାଦା, ଆରି କାଣା କହିବି ତା, ଝେକଲା, ଝେକଲା। ବହୁତ ସୁନ୍ଦର, ବହୁତ ଧନ୍ୟବାଦ। ବହୁତ ମାନେ କଳାପ୍ରେମୀ ଲୋକମାନେ, ଯେନ୍ଟା ଆଜ୍ଞା ତିନିଟା ଥିଲେ, କଳାପ୍ରେମୀ ଲୋକମାନେ ସେଥିର୍ଲାଗି ଆମ ଚ୍ୟାନେଲ୍ ମାଧ୍ୟମରେ ଆସିଲେ, ଖୁସିରେ ଆସିଲେ, ଆଉ କିଛି ତାଙ୍କର ପରିଚୟ ଦେଲେ। ତ ବହୁତ ଧନ୍ୟବାଦ। ଆଗ୍ କେନ୍ତି ଆପଣ ଅନେକ ଗାଁକେ ଯାଇକରି ମ୍ୟୁଜିକ୍ରେ ପୁରା ଦର୍ଶକକେ ପୁରା ନଚେଇ ଦେଉଛନ୍ ବୋଲି ମୋର ଆଶା ଓ ବିଶ୍ୱାସ। ବହୁତ ଧନ୍ୟବାଦ।